ପିଠା ମଣ୍ଡା ବାସ୍ନାଥି ମହକି ଉଠବା ଘର ଦ୍ୱାର, ପିଠା ମଣ୍ଡା ବାସ୍ନାଥି ମହକି ଉଠବା ଘର ଦ୍ୱାର। ହେ ଦେଖ ଆଏଲା ନ ପରେ ଆମର୍ ନୂଆଖାଇ ତିହାର, ହେ ଦେଖ ଆଏଲା ନ ପରେ ଆମର୍ ନୂଆଖାଇ ତିହାର। ଜୁହାର, ମୋର୍ ନାଁ ସୀତମ ସାଗର ବେଦବାଗ, ମୋର୍ ଘର୍ ହଉଛେ ଟିଟଲାଗଡ଼ରେ। ମୁଇଁ ପ୍ରଫେସନାଲ ଏଙ୍କରିଂ ସାଙ୍ଗେ ସାଙ୍ଗେ ଶାୟରୀ ଶୋ ବି କରସି। ସବୁ ବଛର ଭଲିଆ ଇ ବଛର ବି ଜୁହାର ପରିବାର ବଡ଼ୋଦରା ତରଫରୁ ଆୟୋଜନ କରାଯାଉଛେ ନୂଆଖାଇ ଭେଟଘାଟର କାର୍ଯ୍ୟକ୍ରମ। ବଡ଼ା ଉସତ ଲାଗ୍ସି, ଯେତେବେଳେ ସମସ୍ତେ ଦୂରେ ରହିକରି ବି ନାଇଁ ଭୁଲନ୍ ନିଜର ମା ମାଏଟ୍‌କେ, ନିଜର କଳା ସଂସ୍କୃତିକେ। ହଁ ଆଜ୍ଞା, ହିନ୍ଦୀରେ କଥା ପଦେ ଅଛେ, मोतियों की आदत है बिखर जाने की, मोतियों की आदत है बिखर जाने की, पर धागे की जिद होती है उसे पिरोए रखने की। ହେନ୍ତା ଗୁଜରାଟର ଉନିଆ ଉନିଆ ଜାଗାରେ ଆମର୍ ସମ୍ବଲପୁରିଆ ମାନେ ଅଛନ୍। ଆର୍ ସମସ୍ତଙ୍କୁ ଗୁଟେ ଠାନେ ଠୋଲ କରିକରି ନିଜର କଳା ଆର୍ ସଂସ୍କୃତିର ପ୍ରଚାର ପ୍ରସାର କରବାଟା ବି ଗୁଟେ ବଡ଼ କଳାଟେ ଆଏ, ଯେନ୍ଥିଲାଗି ମୁଇଁ ଜୁହାର ପରିବାର ବଡ଼ୋଦରାର ପୁରା ଟିମ୍‌କେ ଧନ୍ୟବାଦ ଦଉଛେଁ। ଆଉ ସବୁ ବଛର ଭଲିଆ ଇ ବଛର ବି ନାଚ୍ ଗାନାର ଆସର ତ ଜମବା ଏକା, ତାର୍ ସାଙ୍ଗେ ସାଙ୍ଗେ ଇଥର ଆମେ ଶାୟରୀ ବି ଶୁନମା। ମୁଇଁ ଆସୁଛେଁ ଜୁହାର ପରିବାର ବଡ଼ୋଦରା ତରଫରୁ ଆୟୋଜନ କରାଯାଉଥିବା ନୂଆଖାଇ ଭେଟଘାଟ କାର୍ଯ୍ୟକ୍ରମକେ ସେପ୍ଟେମ୍ବର 30 ତାରିଖ ସକାଲର 9 ବଜେ ONGC officers club, Vadodara. ଆର୍ ଆପଣମାନେ ଯେ ଆସୁଛନ୍ ତ, ନିଉତା ରହଲା, ନିଶ୍ଚୟ ଆଇବେ। ଜୁହାର, ଜୟ ମା ସମଲେଇ।